ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକରି ଥିବେ। ଆଜିକା ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଗୁଟେ ଲାଇକ୍ କରି କରି ଯିବେ ଆର୍ ଭିଡ଼ିଓକେ ଲାଷ୍ଟ ପତେ ଦେଖି କରି ଯିବେ। ତ ଆଜି ହଉଛେ ଆୟୁର ବର୍ଥଡେ। ତ ଆଜିର ଦିନ କିନି ଆମର ଆୟୁ ଜନମ ହେଇଥିଲା ସକାଲର 6 ବଜେ। ଆଜି ହଉଛେ ସେପ୍ଟେମ୍ବର 10। ତ ମୁଇଁ ତ ତାହାକେ ସକାଲୁ କହେଲି ଯେ ଯା ଉଠ୍ ଆରୁ ଗାଧା ଗୁଡ଼ା କର୍, ତାପରେ ଚକୋଲେଟ୍ କେତେ ଆନବୁ ଆରୁ ପଡ଼ାରେ ସବକେ ଟିକେ ଦେଇଦେବୁ, ଜୁହାର ଗୁଟେ ଗୁଟେ କରବୁ। ତ ସେ କହେଲା, ମୁଇଁ ନାଇଁ ଗାଧେଇଛନ୍ ଆରୁ ମୁଇଁ କେକ୍ କାଟଲେ ଯାଇକରି ଗାଧମି। ତାପରେ ଆଜ୍ ଫିର୍ ଆମର ଇନ ଗଣେଶ ବିସର୍ଜନ କରୁଛନ୍, ତ ସେ ବଏଲା ମୁଇଁ ଗଣେଶ ବିସର୍ଜନ କରି ଯିମି, ମୁଇଁ ଗାଧେ ନାଇଁ। ଆର୍ ଆଜିର୍ ଦିନେ କିନି ମୁଇଁ ଭାଗି ଖୁସ୍ ହେସି ତ ଭାଗି ମୋର୍ ମନ୍ ଦୁଃଖ ଥିସି, କାରଣ ଆଜିର୍ ଦିନ ହିଁ ଆମେ ବିହା ହେଇଥିନୁ। ତ କାହାକେ ହେଲେ ଭଲ୍ ଲାଗ୍ସି କହ, ବୁଆ ମାକେ ଛାଡ଼ି କରି ଆସ୍ବ? ସେଦିନ ଫିର୍ ଦେଖ, ବର୍ଷେ ପରେ ସେଇ ତାରିଖରେ ଆମର ଆୟୁ ଜନମ ହେଇଥିଲା। ତ ହେନ୍ତା ଆଜି 10 ବର୍ଷ କମ୍ପ୍ଲିଟ୍ ହେଇଗଲା ଇ ଗାଁରେ ମତେ। ଆରୁ ଆଜି ମୋର୍ ଲାଇଫ୍ର ଗୁଟେ ନୂଆ ଷ୍ଟାର୍ଟିଂ ଥିଲା। ଆରୁ ମୁଇଁ ଗୁଟେ ଟୁକିଲ୍ରୁ ଗୁଟେ ଭୁଆସନ୍ ହେଇଥିଲି, କିଛି ଜିମ୍ମେଦାରୀ ନାଇଁ, କିଛି ନାଇଁ, କି ଯାହାକେ ଜାଣା ପାଇଲା ସେଟା କହି ଦଉଥିନି। ସେନୁ ବାହାରି କରି ନାଇଁ କେଁ କେତେ ଭାବି ଚିନ୍ତି କରି କହେବାକେ ପଡ଼ଲା। ତାପରେ ମାନେ ଲାଇଫ୍ ଇ ସାଇଡ଼୍ ପୁରା ଚେଞ୍ଜ ହେଇଯାଇଥିଲା। ଟୁକିଲ୍ରୁ ଗୁଟେ ଭୁଆସନ୍ ବନିଥିଲି ଆଜି ଡେଟ୍ରେ ମୁଇଁ। ତ ଆଜି 10 ବର୍ଷ କମ୍ପ୍ଲିଟ୍ ହେଇଗଲା, ଆରୁ ଆୟୁକେ ଆଜି 9 ବର୍ଷ କମ୍ପ୍ଲିଟ୍ ହେଇଗଲା। ଆଜି ଦିନରେ ହିଁ ସେ ଜନମ ହେଇଥିଲା। ତ ଆୟୁକେ କହେଲି ମୁଇଁ ଆଜି ମନ୍ଦିର୍ ଯିମା ବୋଲି, ତ ସେ ବଏଲା ନାଇଁ, ମୁଇଁ ନାଇଁ ଯାଏ, ମୁଇଁ କେକ୍ ହେଲେ ଯେ ଚଲି, ନାଇଁ ହେଲେ ନାଇଁ ବୋଲିକରି। ତ ଆଡ଼ଜଷ୍ଟ କରିଛେଁ ମୁଇଁ, କାରଣ ମୁଇଁ ତ ଯାଇ ନି ପାରେ, ତ ବାକି ଏନ୍ତା ଆଡ଼ଜଷ୍ଟ କରିଛେଁ ଫୋନ୍ ଫାନ୍ କରିକିନା। ତାର୍ ଲାଗି କେକ୍ଟେ ବାକି ତାହାକେ ବି ନାଇଁ କହେବାର୍, ସରପ୍ରାଇଜ୍ ଅଛେ। ଆକ୍ଚୁଆଲି ଏବେ ବି ଆସିକରି ତ ମା କି ଭାଗରେ କେକ୍ ଆମେ କିଛି ନାଇଁ କାଟୁଁ ବେହିନି। ତାପରେ ତ ସେ କଲା ଯାଇଛେ, ତ ଯେତେବେଲେ ଦେଖବା ସେତେବେଲେ ଖୁସ୍ ହେଇଯିବା ତାର ଲାଗି। ତ ସେ ତ ଗଣେଶ ବିସର୍ଜନ କରୁଛନ୍, ସେ ବାଟେ ଯାଇଛେ। ତ ମୁଇଁ ଭାବଲି ଚାଲ ଭିଡ଼ିଓ ଟିକେ ଷ୍ଟାର୍ଟ କରି ପକାସି। ମତେ ମନ୍ ହିଁ ନାଇଁ ଲାଗୁଥିଲା ଆଜି ଭିଡ଼ିଓ କରବାର୍ ଲାଗି, ଲେକିନ୍ କାଏଁ ଯେ ଭିଡ଼ିଓ ଟିକେ ନାଇଁ କରତି କହ, ମୋର୍ ଲାଗି ନାଇଁ ହେଲେ ମୋର୍ ଛୁଆର୍ ଲାଗି ତ ଭିଡ଼ିଓ ଟିକେ କରମି ଏକା। ତ ପୁରା ଷ୍ଟୋରି ଥିସି, ବାକି ସେ ଭିତରେ ଜଷ୍ଟ ଏତ୍କି ଟିକେ ଆମର୍ ଲାଇଫ୍ ଥିସି, ଯେନ୍ଟା କି ଆମେ ଇନ୍ ଫ୍ୟୁଚର୍ ଯାଇକରି ଦେଖମୁ, ଜାନିଛ। ତ ହେଇଟା ଜିନିଷ୍ଟେ। ଆରୁ ତ ମୋର୍ ଆର ଚ୍ୟାନେଲ୍ ବି ମନିଟାଇଜ୍ ଲାଗି ଆପ୍ଲାଏ କରିଦେଇଛେଁ। ଯଦି ମନିଟାଇଜ୍ ହେଇଯିବା ବେଲେ ଦୁଇଟା ଚ୍ୟାନେଲ୍ରେ ହିଁ ଅପଲୋଡ଼ କରମି ଭିଡ଼ିଓ ଅଲଗ୍ ଅଲଗ୍ଟା। ତ ଯଦି ହେବା ବେଲେ ସେନ ସର୍ଟସ୍ ବି ପୋଷ୍ଟ କରମି। ତ ବସ୍ ସେଟା ଥିଲା କଥା। ଆରୁ ଚଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍ ଭିଡ଼ିଓଟେ ଷ୍ଟାର୍ଟ କର୍ମା। ଆଜି ତ ସମସ୍ତେ ନୂଆଖାଇ ବାସି ମାନୁଛନ୍, ମଟନ୍ର ବାସ୍ନା ଏନ୍ତା ଆସୁଛି ନି କେଁ। ଖାଇ ନି ପାରେ। ସୁନ୍ଦରୀ ମୁହୁଁରେ ପଛେ କିନି ବେମରେନ୍ଟି ଅଛି, ଯେନ୍କି ନା ମଟନ୍ ଖାଇ ପାରବା, ନା ଦାଏଲ୍ ଖାଇ ପାରବା, ନା ବାଇଗନ୍ ଖାଇ ପାରବା। ଫେଭରେଟ୍ ଜିନିଷ୍ ସବୁ ଛାଡ଼ି ଦେଉଛେ। ଜିନ୍ଦଗି ଜିଇଁବାର ବି ଛାଡ଼ି ଦେମି ନା ଲାଗୁଛି। ତ ଖରା କରୁଛେ, ମୁଇଁ କପଡ଼ା ଟିକେ ସୁଖାସି, ତାପରେ ମୁଇଁ କଥା ହଉଛେଁ। ହାଏ, ଆଜ୍ କେତେ ଦିନ୍ ପରେ ଖରା ଟିକେ ଦେଖବାର୍ ଲାଗି ଯେନ୍ ପାଇଛୁଁ, ତ ମୁଇଁ କାଣା କରୁଛେଁ, ସବୁ ଘରର୍ ସବୁ ଯେତେ କପଡ଼ା ଲତା କିନି 3-4 ଦିନ୍ ହେଲା ଛଡ଼େଇ ନେଇଥିଲି, ସବୁକେ ଇନ ଛଡ଼େଇ ଦଉଛେଁ। ଖାଲି ପାଏନ୍ ତ ଶୁଖୁ, ବାକି ତ ପଙ୍ଖା ତଲେ ଶୁଖେଇ ପକାମି। ଘରେ ଆଏଜ୍ କାଏଲ୍ ଆର୍ କାଣା ତାଲେ, ବାହାରେ ଶୁଖାଅ, ଘରେ ଶୁଖାଅ, ବସ୍ ଯେନ୍ ଆଡ଼େ ଦେଖ ଖାଲି କପଡ଼ା ଶୁଖାଅ, କପଡ଼ା ଶୁଖାଅ। ଇଟା ଗୁଟେ ଜିନିଷ୍ ଚାଲିଥିସି, କେତେବେଲେ ଖରା କରୁଥିସି, କେତେବେଲେ ବାଦଲ୍ ବି କରସି। ତ ଅଂଶିକା ଡ୍ରେସ୍ ଏକା କାଣା କହେମି, ଗୁଟେ ଦିନେ ତିନିଟା ଚାରିଟା ଲେଖା ପାଲ୍ଟିଛନ୍ ମୋର୍ ପିଲା ଛୁଆ ଦୁଇଟା, ଜାନିଛ। ବାକି ଅଂଶିକା ବେଶୀ କ୍ୟୁଟ୍ ଦିଶୁଲା କି ଆୟୁ ବେଶୀ କ୍ୟୁଟ୍ ଦିଶୁଲା, ଯେନ୍ ନୂଆଖାଇ ଦିନ ଭିଡ଼ିଓରେ କହେବେ ଜରୁର୍ ସେ। ମତେ ତ ଆୟୁ ବେଶୀ କ୍ୟୁଟ୍ ଲାଗୁଥିଲା, କାରଣ ସେ ସମ୍ବଲପୁରୀ ଡ୍ରେସ୍ ଫାଷ୍ଟ କରି ପିନ୍ଧିଥିଲା, ଫିର୍ ବି ତାକେ କେତେ ସୁଟ୍ କରୁଥିଲା। ଲେକିନ୍ ଅଂଶିକା ଡ୍ରେସ୍ ମତେ ଟିକେ ଓକେ ଓକେ ଲାଗୁଥିଲା ବୋଲେ ତ ଆପଣମାନେ କହେବେ ଜରୁର୍ ସେ। ବାକି ଯେନ୍ କଲାଟା ପିନ୍ଧିଥିଲା ନି କେଁ, ତାର୍ କାକା ଘିନି ଦେଲାଟା, ହେଟା ବାକି ବହୁତ କ୍ୟୁଟ୍ ଲାଗୁଥିଲା ହେତିନି। ତାର୍ ପରେ ମୁଇଁ ଆସିଗନି ଆମର ଚୁଇଲ୍ ସାଲ୍କେ, କାରଣ ଇନ ମୁଇଁ ଭାତ୍ ବସେଇ ଦେଇଥିନି, ଭାତ୍ ହେଇଯାଇଥିଲା ନା ବେଲକେ ମୁଇଁ ଗାଲି ଦଉଛେଁ। ଇନ ରାନ୍ଧମି ଆଜକା ଚିକେନ୍ ଲେଗ୍ ପିସ୍। ତ ମଟନ୍ ଆକ୍ଚୁଆଲି ଆମର୍ ଘରତି ହେଇଥିତା ବୋଲ ତ ମଟନ୍ ନାଇଁ ହୁଏ ବୋଲିକେ, ବାକି ହେଇଥିତା। ଇଆଡ଼ୁ ଧୁକା ପିଟୁଛେ, ସିଆଡ଼ୁ ଘେ ଧୁକା ପିଟୁଛେ ବେଲକେ ହେ ଖଟ୍ରେ ଯାଇକରି ଅଂଶିକା ଶୁଥିଲା, ତ ମରା ଖଟ୍ ହେନ୍ତା ଥିସି ରେ ଧନ, ହେଟା ବେଟି ଦେ, ହେନ୍ତା ନାଇଁ ବେଟନ୍ ବୋଲି ନନୀ ବି କହେଲେ, ମୁଇଁ ବି କହେନି। ତ ଇନ ତାପରେ ଅଂଶିକା କିନି ବେଟି ଦେଲା, ହେନ୍ତି ନାଇଁ ଶୁଅନ୍, ହେନ୍ତି ନାଇଁ ଶୁଅନ୍, ହେଟା ଭଲ୍ ନାଇଁ ଯୁଗେ ବୋଲିକରି କହେଲାକେ। ତ ମଟନ୍ ଆମେ ତ ଖାଉଁ ନାଇଁ, ତ ଆୟୁ ଖାଏ ନାଇଁ, ମୁଇଁ ଖାଏ ନାଇଁ, ଅଂଶିକା ଟିକେ ଖାଏସି। ତ କର୍ମୁ ତ କାହାର୍ ଲାଗି କର୍ମୁ, ହେ କି ନି? ତ ହେଥିର୍ ଲାଗି ଆମେ ଥେଇ ଦିଅ ବୁଆ, ନାଇଁ କରୁଁ। ହେ 250 ଟଙ୍କା ଦେଇକରି କେନ୍ 250 ଗ୍ରାମ୍ ଆନ୍ବା କହ? ଇଟା 200 ଟଙ୍କାରେ 1 କେଜି ଆସିଛେ ଯେ, ତ ଆମେ ଅଧା କେଜି ଆନିଛୁଁ ବଲ ତ। କାରଣ କିନି ମୋର୍ ଆୟୁ ଅଂଶିକାର କିଛି ଗ୍ୟାରେଣ୍ଟି ନାଇଁ, ସେ ଯେନ୍ ଆଡ଼େ ପାଏନ୍ ମାରବା ସିଆଡ଼େ ଆଗେ ଛତା ଉଡ଼ି ଯାଏସନ୍। ତ ତାର୍ କାକା ଘର୍ ତି ବି ଖାଇ ପକାସନ୍, ମାନେ ଆମର୍ ଶଙ୍ଖ ମୋର୍ ଯେନ୍ ସାନ୍ ଘର୍ ତି ବଲ ତ, କି ତାର୍ ବଡ଼ମା ଘର୍ ତି ବି ଖାଇ ପକାସନ୍। ତ ହେଥିର୍ ଲାଗି କିନି ମୁଇଁ ଆୟୁର୍ ଫେଭରେଟ୍ ଲାଗି ଚିକେନ୍ ବନା ହଉଛେ। ମୁଇଁ ତ କଲିଜା ଟିକେ ଖାଇକରି ବି ଖୁସ୍ ହେଇଯାଏସି ବଲ ତ। କଲିଜା ଚାର୍ ପିସ୍ କି ତିନ୍ ପିସ୍ ଏନ୍ତା ଦେଇଛନ୍। ମୁଇଁ ଖାସ୍ କରି କହିଥିନି ଯେ କଲିଜା ଟିକେ ଯେନ୍ତା କରି ବି ଦବ ବୋଲି କରି। ଆରୁ ଲେଗ୍ ପିସ୍ ଦେଇଛନ୍ ବଲ ତ। କଲିଜା ଆର୍ ବି ଦେଇଥିତେ, ବାକି ନାଇଁ ଥିଲା ବେଲକେ ତିନ୍ଟା କି ଚାର୍ଟା ଦେଇଛେଁ ଏନ୍ତା ବୋଲୁଥିଲେ। ତ ଇନ ତାପରେ ଚିକେନ୍ କେ କିନି ଟିକେ ମାନେ ଯେନ୍ କଟ୍ ଲଗେଇଦେନି ବଲ ତ, ସେଟା ନାଇଁ ଦେଖାନି ନା ଭିଡିଓରେ। ଟିକେ କଟ୍ ଲଗେଇଦେନି ଆର୍ ଇନ ଜରି ଦେଇକରି ଜଲେଇ ଦଉଛେଁ। ତାପରେ ଚିକେନ୍ କେ ଧୁଇ ଆନଲି ମୁଇଁ ଚୁଆଁ ଶାଲ୍ କେ ନେଇକରି ବଲ ତ, ଆରୁ ଭଲ୍ ନାଇଁ ଲାଗୁଥିଲା, ଏନ୍ତା ପୁରା ବ୍ଲଡ୍ ବ୍ଲଡ୍ ହେଇଯାଇଥିଲା ବେଲକେ। ତାରପରେ ଇନ ପାତଲଘଣ୍ଟା ଦେନି, ପାତଲଘଣ୍ଟାରେ ଫେର୍ ନୁନ୍ ଦେନି। ଭାତ୍ ସିଆଡ଼େ ଆରାମ ସେ ଗାଲି ହଉଛେ, ମନ୍ ଇଚ୍ଛା ଗାଲି ହଉଛେ। ଆର୍ ଇନ ତାପରେ ସବୁକେ ନେ ରଖିଦେବୁ ଅଂଶିକାକେ ବୋଲିକରି କହେନି, ତ ସେ ମସଲାକେ ବି ନେଇକରି ରଖିଦେବା, ଆର୍ ଇଟାକେ ବି ନେଇକରି ରଖିଦେବା। ତ ବସ୍, ସେଟା ଥିଲା କଥା। ଆମେ ତ ବାସି ଦିନ ଚିକେନ୍ କରୁଛୁଁ, ଯାହାର୍ ବାଟେ ଯେନ୍ତା, ଲେକିନ୍ ମତେ ଚିଙ୍ଗଡ଼ି ମାଛ୍ ଖାଇବାର୍ ଲାଗି ମତେ ବହୁତ ଇଚ୍ଛା ଲାଗୁଛେ। ବାକି ଆମର୍ ଇନ କିନି ମିଲେ ନାଇଁ ଚିଙ୍ଗଡ଼ି ମାଛ୍। ତ କାଣା କହେମି ଆର୍, ଇନ ସତେ ସିରିୟସଲି ମାନେ କାଣା ଆରୁ ମିଲସି ଯେ କିଜାନେ, ମୁଇଁ ବି ବୁଝି ନାଇଁ ପାରେ। ତାପରେ ପାତଲ୍ ଘଣ୍ଟା ବି ବିଲି ଯାଇଥିଲା ନା ଭଲସେ, ମସଲା ବି ଭାଜି ହେଇଯାଇଥିଲା ନା, ତ ସିଆଡ଼ୁ ଫିର୍ ବସ୍ରେ କିନି ଆସ୍ଲା ନା ପରେ, ତ ହେତେ ବେଲକେ ମୁଇଁ କାଣା କରିଛେଁ, ଇଟାକେ ସବୁ ଝପେଇ ଝୁପା ଦେଇକରି, ସବୁକେ, ଏକ, ଦୁଇ, ତିନିଟା କଲଜା ଦେଇଛନ୍ ରେ, ଆର୍ ଦୁଇଟା ଲେଗ୍ ପିସ୍ ଦେଇଛନ୍, ଆରୁ ବାକି ଟିକେ ଚିକେନ୍ ଦେଇଛନ୍ ଛୋଟ୍ ଛୋଟ୍ ଖାଇବେ ବୋଲି। ମଜାକ୍ ମଜାକ୍ 10 ବର୍ଷ ବିତିଗଲା। 10 ବର୍ଷ କମ୍ପ୍ଲିଟ୍ ହେଇଗଲା। ମତେ ନିଜେ ବିଶ୍ୱାସ ନାଇଁ ହୁଏ ଯେ ମୁଇଁ 10 ବର୍ଷ ଖଟଲି ନା ଇନ ବୋଲିକରି। ଗଣେଶ ଏବେକା ଓହ୍ଲେଇ ଯାଉଛନ୍। ଆୟୁ ଆଜି ଟିକେ ଘରେ ନାଇଁ ନା, ଯେ ଟିକେ ଘରେ ନାଇଁ ନା, ଯେ ତାର୍ ସାଙ୍ଗେ ଭିଡିଓ ଟିକେ କରତି କି ଯେନ୍ ମାନେ ମୋର୍ ଦାଦା କି ମୋର୍ ସାଙ୍ଗ ମାନେ କିଏ ବି ଫୋନ୍ କରୁଛନ୍ କି ମେସେଜ୍ କରୁଛନ୍, ତାହାକେ ଟିକେ ଦେଖାତି କି ଆମର୍ ଝୁନୁ ବି ଫୋନ୍ କରୁଛେ, ତାର୍ ସାଙ୍ଗେ ଟିକେ କଥା କରାତି, କିଛି ନାଇଁ। ସେ ଘରେ ଥିଲେ ତ ତାର୍ ସାଙ୍ଗେ କଥା କରାବ। ହେ, କି ମୋର୍ ଭିଉଅର୍ସ ମାନଙ୍କ ସାଙ୍ଗେ ଟିକେ କଥା କରାତି। କାଲା? କାଲା ପଲେଇ ଆସିଲୁ? ସୋ କିଏ କିନି ପଠା ହେଲା ନା, ଆରେ ବସ୍ରେ ଆସୁଛେ, ଆନି ଯିମା, ତାହାକେ ନାଇଁ କହବା। ସେ ଭାବୁଛେ କିନି ଆମେ ସିନାପାଲି ଯିମା। ରୋଡ୍କେ ଘାଏ ଯାଇକରି ଠକେ କରି ଆସ୍ନି ଯେ ବସ୍ ଆସ୍ଲା ନା କେନେ ଆସ୍ବାର୍ ବୋଲିକରି, କାରଣ 11 ବଜା ବୁଜି ପାଖ୍ ପାଖ୍ ହେଇ ଆସ୍ଲା ନା। ତ ହେଥିର୍ ଲାଗି କିନି ଘାଏ ଯାଇକରି ଠକେ କରି ଆସ୍ନି, ବାକି ନାଇଁ ଆସିଥିଲା ବେଲ୍କେ କିନି ଫେର୍ ଆସ୍ନି। ଏବେକା ଫେର୍ ଖଟ୍ ପରି ଯାଇଥିଲା, ଖଟ୍କେ ଫେର୍ ବେଟି କରି ରଖିଦେନି, ଆର୍ ଇନ ଜୁଏକେ ଫେର୍ ଜଲେଇ ଦଉଛେଁ। ଆର୍ ଇନ କିନି ସେ ଯେନ୍ କାଣା କହେସନ୍, ଚିକେନ୍କେ କଷି ଦଉଥିନି ବଲ ତ, ଏନ୍ତା ପାଏନ୍ ଟିକେ ଟିକେ ଦେଇକରି, କାରଣ ଲେଗ୍ ପିସ୍ କିନି ହେଥିର୍ ଲାଗି ସିଝବାକେ ଟିକେ ଟାଇମ୍ ଲାଗ୍ସି। ଆରୁ ଆୟୁ କିନି ବହୁତ୍ ଦିନ୍ରୁ କହୁଥିଲା, ମାନେ ଆମର୍ ହେନ ଥିଲା ବେଲୁ ଏକା କହୁଥିଲା, ଲେଗ୍ ପିସ୍ କର୍ମା, ଲେଗ୍ ପିସ୍ କର୍ମା ବୋଲିକରି। ତ ମୋର୍ ବାପା ଆସ୍ମି ବୋଲିକରି କହୁଥିଲେ, ମାନେ ମୋର୍ ମଝିଆ ବାପା। ତ ନାଇଁ ଆସି ବେଲ୍କେ କିନି ମୁଇଁ କାଣା କନି, ନାଇଁ ଆଏଜ୍ ଆମେ ଖାଇ ପକେଇଥାଉଁ ପଛେ, ଆର୍ କେବକେ ଆସ୍ବେ ଯେ ସେଦିନ ଦେଖ୍ମା, ସେଦିନ ବି ଲେଗ୍ ପିସ୍ କର୍ମା ବେନି ମୁଇଁ। ତ ଇନ ପାଏନ୍ ଦେଇଦେନି ଆରୁ ଡାବି ଦେନି। ତାର୍ ପରେ ମୁଇଁ ଆସ୍ନି ରୋଡ୍ ନିକେ, ଆରୁ ଇନ ରୋଡ୍ରେ ୱେଟିଂରେ ଅଛେଁ, ଆରୁ ସିଆଡ଼େ ନନୀକେ ବର୍ଗି ଦେଇଛେଁ ଯେ ନନୀ, ତମେ ତୁନ୍ ଟିକେ ଉତରେଇ ଦେବ ଡବକିଲେ ବୋଲିକରି। ତ ଇନ ସବୁ ମାନେ ୱେଟିଂ ବସ୍ର ହେ, କେତେବେଲେ ମିଲୁଛେ ଯେ। ଫାଇନାଲି ଆସିଗଲା। ପୁରା ଉଶାସ ଲାଗୁଛେ, ପୁରା ମାନେ 100 ଗ୍ରାମ ଖଣ୍ଡେ ଥିବା କେ ଭାଇ ଲାଗୁଛେ ମତେ। 5 ଟଙ୍କା କୁରକୁରି ଆର୍ 2 ଟଙ୍କା ରସ ଭରି ଖାଇଲା ପରେ ଯେ ପୁରା ଆସିଛେ। ହଁ, ତ ଚାଲ ଫେର୍ ସରପ୍ରାଇଜ୍ ରଖି ଦେଖମା। ପହଲା ତ ଦେଖିନେମି କେନ୍ତା ଅଛେ। ପହଲା କିନି ଦେଖ୍ସି ମୁଇଁ କେନ୍ତା ହେଇଛେ ଯେ। ଏକ୍ଚୁଆଲି ମୁଇଁ ଛୋଟ୍ଟା ମଗେଇଛେଁ ବଲ ତ, କେଁଥିର୍ ଲାଗି ଜାନିଛ? ପଇସା ହେତେ ନାଇଁ ନା ବେଲ୍କେ କିନି ଛୋଟ୍ଟା କେକ୍ରେ ବି ଆମେ ଆଡ଼ଜଷ୍ଟ କରୁପାରଥି କିନି। ହେଥିର୍ ଲାଗି ଯେନ୍ତା ଦେଖିନି କିନି ବହୁତ ସୁଇଟ୍ ଆର୍ କ୍ୟୁଟ୍ ଦିଶୁଥିଲା, କାରଣ ଚକୋଲେଟ୍ ବାଲା କେକ୍ କିନି ମତେ ବହୁତ ପସନ୍ଦ। ମତେ କାଣା, ଆମର୍ ଆୟୁକେ ବି ପସନ୍ଦ ବଲ ତ, ହେଥିର୍ ଲାଗି। ତ ଆପଣମାନଙ୍କୁ ପାସୁ ଦେଖଉଛେଁ କାହେ ମୁଇଁ। ତ ଦେଖନ୍, ପାସୁ କିଛି ଏନ୍ତା ଦିଶୁଥିଲା, ବାକି ଛୋଟ୍ଟା କେକ୍ ଏ ବଲ ତ। ତ ଇଟା ହେଇଯିବା, ବସ୍ ସୁନ୍ଦର ଦିଶୁଥିବାର ଅଛି ନି। ତ ତ ଇନ ବର୍ଥଡେ ବୋଲିକରି ଲେଖା ନାଇଁ ହେବାର୍ ନା ବଲ ତ। ତାର୍ ପରେ କିନି ଚିକେନ୍ ଏନ୍ତା ଟିକେ ବାକି ପାଏନ୍ ନେ ଅଟିଥିଲା ବେଲକେ କିନି ମୁଇଁ ସେଟାକେ ପାଏନ୍ ଟିକେ ଅଟେଇ ଦେଲି। ଆରୁ ଇନ ଚାଲଲୁ ଆମେ ଦେଖି ଗଣେଶ ବିସର୍ଜନ। ତ ମୁଇଁ ଭଲସେ ଢାକି ଢୁକା ହେଇ ଦେଇଛେଁ ବଲ ତ। ଆରୁ ନନୀକେ କହୁଥେଁ, ତମେ ଢାକି ନାଇଁ ହେଇ, ଫିର୍ ମୁଡ୍ ସାରା ରଙ୍ଗୋଲି ରଙ୍ଗୋଲି ହେଇଯିବ ଯେ ସୋରି ପାଏବ ବୋଲିକରି। କାରଣ ହେନକେ ଯିବାର୍ ମତଲବ୍ ହି ହେଟା ଏ ଯେ ରଙ୍ଗ ଦେବେ ହି ଦେବେ, ନାଇଁ ଦେଇକରି ବାଟ୍ ନାଇଁ ନା। ତ ମୁଇଁ ଗୁଟେ ଢାକି ହେଇକରି ଯାଉଛେଁ, କି ଜାନି କେନ୍ତା ହେଇକରି ଆସ୍ମି ଯେ ମୁଇଁ ବି ନି ଜାନି। ସରିଗଲା ବିସର୍ଜନ, ଗଣେଶ ମହାପ୍ରଭୁକେ ବି ଉହ୍ଲେଇ ଦେଲେ। ଅଂଶିକାର ହାଲତ ଦେଖ ପୁରା କେନ୍ତା, ମୋର୍ ବି ହେନ୍ତା ଖରାପ ହେଇଛେ, ମୋର୍ ମୁହଁ ନାଇଁ ଦେଖାଲି ନା। ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ଆଜି ଭିଡିଓଟା ଇନ ଏଣ୍ଡ କରସୁଁ, ଆରୁ ଦେଖା କରିମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ।